ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ମୁଇଁ ଅଞ୍ଜଳି ବେହେରା, ଆପଣମାନଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ସମ୍ବଲପୁରୀ ଭ୍ଲଗ୍ କୁଇନ୍‌କେ ସ୍ୱାଗତ କରୁଛେଁ। ଆଉ ଆଜକା ଆମେ ଟିକେ ବରଗଡ଼ ଆସିଛୁନ୍, ହସ୍ପିଟାଲ ଟିକେ ଆସିଛୁନ୍। କାଏଁଥିର୍ ଲାଗି ଯେ ଆପଣମାନେ ମୋର୍ ଭିଡ଼ିଓ ଦେଖିଲେ ଜାନିପାରବେ। ଚାଲୁନ୍, ଠିକ୍ ଅଛେ, ଟିକେ ଆମେ ଭିତରକେ ଯାଇକରି ଟିକେ ଦେଖସୁଁ। ଆମର୍ ଆଗରୁ ଦୁଇ ତିନ୍ ଜଣ ପେସେଣ୍ଟ ଥିଲେ, ତ ଆମର୍ ନମ୍ବର ନା ଆସିଥାଇ, ତ ଆମେ ଇଟା ତିନି ମାଇ ପିଲା ବସିଛୁନ୍। ଆମେ ଇଟା ଚାଇଲ୍ଡ ସ୍ପେଶାଲିଷ୍ଟ ନିକେ ଆସିଛୁନ୍। କାଁ ହେଲା ନା, ଦିନେ ସୁନୁ ଖେଲୁଥିଲା ଆଉ କବାଟେ ଚେପେଇ ହେଇଥିଲା ତାର୍ ଆଙ୍ଗ୍ଠିରେ। ତ ହେଟା 6-7 ଦିନ ହେଇଗଲାନ, ଫୁଲାଟା ନା କମୁଥାଇ, ଫୁଲି ହେଇକରି ରହିଯାଇଥିଲା। ତ ଡକ୍ଟର ନିକେ ହେଟା ଦେଖାବାର୍ କେ ଆନିଥିଲୁ। ଡକ୍ଟର କହେଲେ କି କିଛି ନାଇଁ ହୁଏ, ହେଟା ଜଏଣ୍ଟ ଜାଗା ଏ ବୋଲି ଫୁଲିକରି ରହିଯାଇଛେ, ଆପେ ଆପେ କମିଯିବା ହେଟା। ଆଉ ଗୁଟେ ଅଏଣ୍ଟମେଣ୍ଟଟେ ଦେଇଛନ୍ ଲଗାବାର୍ ଲାଗି। ଆଉ ସୁନୁ ଯେନ୍ ତାର୍ ଜନ୍ମନୁ ଯେନ୍ ମେଡିସିନ୍ ମାନେ ଖାଉଥିଲା, ଭିଟାମିନ୍ ମାନେ, ହେଟା ଏବେକା ନୂଆ ଚେଞ୍ଜ କରିଛନ୍, ନୂଆ ଭିଟାମିନ୍ ମାନେ କାଣା ଦେଇଛନ୍। ହେଟା ତାର୍ ବାପା ଅଏଣ୍ଟମେଣ୍ଟ ଆଉ ମେଡିସିନ୍ ମାନେ ଘିନୁଛନ୍। ହସ୍ପିଟାଲନୁ ବାହାରଲୁ କି ଇଟା ତାର୍ ବାପା ସାନିଟାଇଜର ବାହାର କରିକରି ସାନିଟାଇଜ କରି ହଉଛନ୍। ତାର୍ ବାପାରଟା ଦେଖିକରି ସୁନୁ ବି ଇଟା ହାତ୍ ଦେଖଉଥିଲା। ସେ ବି ଏବେକା ସାନିଟାଇଜ କରି ହେବା, ତାର୍ ବାପା ଦେବେ ଯେ ସାନିଟାଇଜର। ତାକେ ହ୍ୟାଣ୍ଡ ୱାଶ୍ କହେଲେ ସେ ବୁଝସି, ଆଉ ତାପରେ ସାନିଟାଇଜରକେ ବି ସେ ହେନ୍ତା ଘସି ହେସି ହାତେ। ମତେ ବି ଦେବେ ଏବେକା, ମୁଇଁ ବି ଇଟା ସାନିଟାଇଜ କରି ହଉଥିଲି। ତାରପରେ ତାର୍ ବାପା ସିଟ୍‌ରେ ସାନିଟାଇଜ କରବେ, ହ୍ୟାଣ୍ଡେଲ ମାନକୁ କରବେ। ନାଇଁ କହୁନ, ତାର୍ ବାପା ତ ଏତ୍କି କେୟାରଫୁଲି ରହେସନ୍ ଯେ ବାହାରକେ ଗଲେ ବି, ଘରକେ ଯଦି ଆସଲେ ରେ ବେଲେ ସେ ପୁରା ସିଧା ବାଥରୁମକେ ପଶବେ, ତାରପରେ ଯାଇକରି ପୁରା ଗାଧା ବୁଡ଼ା କରବେ, ତାରପରେ ଯାଇକରି ସାନିଟାଇଜ କରି ହେବେ, ତାରପରେ ଯାଇକରି ଛୁଆ ନିକେ ଆସବେ। ନାଇଁ ତ ଛୁଆକେ ହେତ୍କି ବେଲ୍ ତକ୍ ମାନେ ଧରୁ ବି ନାଇଁ ଥନ୍। ଆଉ ଖରା ବି ବହୁତ ହଉଥିଲା, ନାଇଁ କହୁନ, କେତେ ଖରା ହଉଥିଲା ଯେ। ତାପରେ ତାର୍ ବାପାକେ କହେଲି, "ଚାଲ ଗୋ ଟିକେ ତୁନ୍ ଶାଗ୍ ନେମା, ସବଜି ସରି ଯାଇଛେ ଘରେ।" କହେଲି ଯେ, "ନାଇଁ ନାଇଁ, ମୁଇଁ ଆଉ ପଛେ କେତେବେଲେ ଆସ୍ମି, ଏବେକା ଛୁଆକେ ଧରିକିରି କେନୁ ଅଟକିମା," କହେଲେ। ଆଉ ଠିକ୍ ବି କଥା, କୋରୋନା ଟାଇମ୍‌ରେ ଛୁଆମାନଙ୍କୁ ନେଇକିରି କେନ୍କେ ଗଲେ ବି ବହୁତ କେୟାରଫୁଲି ନେବାର୍‌କେ ପଡ଼୍ସି। ଆଉ ସିଧା ଆମେ ଘରୁ ହସ୍ପିଟାଲକେ ଆଏଲୁ, ହସ୍ପିଟାଲନୁ ସିଧା ଘରକେ ଗଲୁ, କେନୁ ବି ବାଟେ ଅଟକା ଅଟକି ବିଲକୁଲ ନାଇଁ କରି। ଆଉ ବାହାରକେ ଆଏଲେ ତ ଜାନିଥିବେ, କିଛି ଗୁଟେ ଖାଏବାର୍‌କେ ମନ୍ ଲାଗ୍ସି। ଆଉ ମାନେ ବାହାରର୍ ଖାନା କିଛି ଗୁଟେ ଖାଏବାର୍‌କେ ମନ୍ ଲାଗ୍ସି କିଛି। ଏଇ କୋରୋନା ଟାଇମ୍‌ରେ କାଣା ହେଲେ ମିଲୁଛେ ଯେ ଖାଏବେ? ନିଜେ ଘରେ ଯେନ୍ଟା ମନ୍ ଲାଗୁଛେ ଘରେ ବନେଇକରି ନିଜର୍ ଫ୍ୟାମିଲି ସହ ଖାଏବେ ଆଉ ଏନ୍ଜୟ କରବେ, ଆଉ କାଣା। ତାରପରେ ମୁଇଁ ଇଟା ଘରକେ ଫାଇନାଲି ଆମେ ଘରକେ ପହଞ୍ଚି ଗଲୁ। କେତେ ଖରା ହଉଛେ ଯେ ନାଇଁ କହୁନ। ମୋର୍ ଝି ତ ଶୋଇ ପଡ଼ଲା। ସେ ତ ଶୋଇ ପଡ଼ଲା ନା କହୁଁ, ଏତ୍କି ଖରା। ଯାଏସିଁ ଏବେ ଗଧା ଗୁଡ଼ା କରି କରି ପୁରା ଫ୍ରେଶ୍ ହେଇଯିମି। ଓ ଠିକ୍ ଅଛି, ଆପଣମାନଙ୍କର ସାଙ୍ଗେ ଏତ୍କି କଥା ଲାଗୁଛେଁ। ପଛେ ଯଦି ଆଉ କିଛି ଦେଖାବାର୍ ହେବା ବୋଲେ, କାଣା କାଣା ରାନ୍ଧିଛେଁ, କାଣା କାଣା ନାଇଁ, ପଛେ ମୁଇଁ ଆପଣମାନଙ୍କର ସାଙ୍ଗେ ସବୁ ସେୟାର କରୁଛେଁ। ଓକେ, ରଖୁଛେଁ ସେନେ, ଫେର୍ ପଛେ ଭେଟ୍ କର୍ମା।